ଆଜକା ପେଟ୍ରୋଲ ଜାର୍‌କେ କାଁ ହେଲା ଏ ଫୁକି ଫୁକି ହଇରାଣ ହେଲି ଆର୍ ମୁଇଁ ଯାଉଛେଁ ଇହାଚୁନ୍ ବାଲ୍ କାଟି ହେଇ। ହେଲୋ ଗାଇସ୍, ଜୟ ହର ଶଙ୍କର ବାବା, welcome to my mini vlog। ଦେଖ ଭାଇ, ଆମର୍ ଗାଁନ ସକାଲରୁ ପେନ୍ ଭୁରି ଭୁରି କରଲା ଆଉର୍ ଇହାଚୁନ୍ ଖରା ବାଦଲ କରୁଛେ। ତାପରେ ମୁଇଁ ଦୁକାନକେ ଆସିକରି ବୋତଲରେ ଭରବାର୍ କାଜେ ପେଟ୍ରୋଲ ନେଇଥେଇ ଯେ ପେଟ୍ରୋଲ ଜାର୍ ନୁ ଫୁକି ଫୁକି ବାହାର କରିଦେସି। ହେଲେ ମୋର୍ ଗାଲ ଆଉ ମୁଡ୍ ଇନ୍ତା ହିସାବେ ଚିଆଲା ଯେ କହନି ଭାଇ। ତାପରେ ଘରକେ ଆସିକରି ବ୍ରେଡ୍ ଫାଲେ ଥିଲା ଯେ ଭୁଜା ସାଙ୍ଗେ ଖେଇଦେସି। ଖେଇ ଖୁଆ ସାରଲା ପରେ ମୋର୍ ଭିଡିଓର ଭଏସ ଓଭର କରବାର୍ ଥିଲା ଯେ ମୋର୍ 10,000 ଟଙ୍କା ମାଇକରେ ଭଏସ ଓଭର କରି ପକାସି। ତାପରେ ଘରୁ ବାହାରସି ବେଲକେ ବର୍ଷା ଝିପିର ଝିପିର ହଉଥିସି ବେଲକେ ମୁଇଁ ଦୁଆରକେ ବୋହି ଆନସି ଚାହା, ଆଉ ବର୍ଷା ପାଗେ ଗରମ ଗରମ ଚାହା ପିଇଲେ ଗୁଟେ ଅଲଗା ମଜା ଭାଇ। ତାପରେ ମୋର୍ ବାଲ୍ ବହୁତ ବଢି ଯାଇଥିଲା ନ ଯେ ଆମର୍ ଘରେ କହେସନ୍ ଯା ବାଲ୍ ବୁଲା କାଟି ହେଇଯା ବୋଲସନ୍। ହେଲେ ଇହାଛୁନ୍ ପେନ୍ ବର୍ଷୁଛେ। ତାପରେ 2 ବଜେ ବର୍ଷା ଛାଡ଼ଲା ବେଲକେ ମୁଇଁ ଯାଏସି ସେଲୁନକେ ବାଲ୍ କାଟି ହେବାର୍ ଲାଗି। ଆର୍ ସାଙ୍ଗେ ପେଟ୍ରୋଲ ବି ବୋହି ଆନମି ନ ବୋଲସି। ସେଲୁନକେ ଆସଲା ପରେ ଦେଖନି ଯେ ଦୁଇ ତିନଟା କାଟି ହଉଥିଲେ ଯେ 10-15 ମିନିଟ୍ ୱେଟ୍ କରିଦେସି। ଫାଇନାଲି ବାଲ୍ କାଟି କୁଟା ହେଇ ସାରଲା ପରେ ଦେଖ, ମତେ ତ ବର୍ଷେ 2 ବରଷ ପଛକେ ଫିରି ଆଏଲା ବାଗିର୍ ଲାଗଲା। ତାପରେ ମୁଇଁ ପେଟ୍ରୋଲ ବି ଜାର୍‌ରେ ଭରି ଭୁରା ସାରନି ଆଉ ଇହାଛୁନ୍ ଘରକେ ଯାଉଛେଁ। ଘରକେ ଆସିକରି ଗାଧି ଗୁଧା ସାରିକରି ଚାହା ବନା ହେଇଥିସି, ଗରମ ଗରମ ପିଇଦେସି।